ଫ୍ରେଣ୍ଡସ୍। ଫ୍ରେଣ୍ଡସ୍ ମିନ୍ସ, ସମସ୍ତଙ୍କ ଲାଇଫରେ ବହୁତ ସାରା ଫ୍ରେଣ୍ଡସ୍ ତ ଥିବେ। ତ ଆଜି ଆମେ କଥା ଲାଗମା ଆମର ଫ୍ରେଣ୍ଡସ୍ ମାନଙ୍କର ଭିତରେ। ତ I think ଆପଣମାନଙ୍କୁ ସମସ୍ତଙ୍କୁ ଭଲ ଲାଗମା। ତ କିଛି ଫ୍ରେଣ୍ଡସ୍ ମାନଙ୍କର ଭିତରୁ ପହଲା ଫ୍ରେଣ୍ଡସ୍ ମାନେ ଆସନ୍ ଆମର, ଯେନ୍ ମାନେ କି ସେମାନଙ୍କର କେବେ ଗର୍ଲଫ୍ରେଣ୍ଡ ତ ଥାଆନ୍ତିନି, ଲେକିନ୍ ଫିର୍ ବି ସେମାନେ ସବୁବେଳେ ଚେଷ୍ଟା କରୁଥିସନ୍। ତ ଆସନ୍ ଦେଖମା ଆମର ପହଲା ଟାଇପର ଫ୍ରେଣ୍ଡସ୍ ମାନଙ୍କ ଉପରେ, ଯେନ୍ ମାନେ ସବୁବେଳେ ଜିନ୍ଦଗି ଭର ସିଙ୍ଗଲ ରହିକରି ବି ଟୁକେଲ ପଟାବା ଲାଗି କେନ୍ତା ଟ୍ରିକ୍ ସବୁ ଆଜମାସନ୍। ଭାଇ ଆକାଶ, ଶୁନ ତ ଭାଇ, କାଲି ଯେନ୍ ପାର୍ଟି ଥି ଯାଇଥିଲା ନା, ସେ ଯେନ୍ ଥିଲା ଗୋ ଟୁକେଲ ଯେନ୍ ଶାଗୁଆ କଲର ଯେନ୍ ଲେହେଙ୍ଗା ପିନ୍ଧିକରି ଯେନ୍ ଆଇଥାଏ, ଶୁନ ତ ଭାଇ, ତାର୍ ନମ୍ବର ଦେନ ଭାଇ, ପ୍ଲିଜ ହୋ ଭାଇ, ପ୍ଲିଜ। ଭାଗ ଭାଇ, ରଖ ଫୋନ। ଓ ହଁ ଭାଇ, ଶୁନ ତ ଭାଇ, କାଲ୍ ସେ ଯେନ୍ ତୋର୍ ଫଟୋ ଥି ଯେନ୍ କମେଣ୍ଟ କରିଥିଲା ନା, ସେ ଯେନ୍ ଏଞ୍ଜେଲ ପ୍ରିୟା, ଭାଇ, ଭାଇ ଟିକେ ମତେ କହନ ଭାଇ, ମତେ ମୋର୍ ଫ୍ରେଣ୍ଡ ରିକ୍ୱେଷ୍ଟ ଆକ୍ସେପ୍ଟ କରବା କହନ ଭାଇ, ପ୍ଲିଜ ଭାଇ, ପ୍ଲିଜ ଭାଇ, ପ୍ଲିଜ। ଭାଗ ଭାଇ, ରଖ ଫୋନ। ତ ଆପଣ ଦେଖି ପକାଲେ। ତ ଏଖେନ୍ ଆମେ ଦେଖମା ଯେ ସବୁବେଳେ ପଇସା ମାଗନେ ବାଲା ଫ୍ରେଣ୍ଡସ୍। କିଛି ଫ୍ରେଣ୍ଡସ୍ ନା ସବୁବେଳେ ପଇସା ମାଗସନ୍। ତ ଆସନ୍ ଦେଖମା। ହଁ ଆକାଶ ଭାଇ, ଶୁନ ତ ଭାଇ, ମତେ 500 ଟଙ୍କା ଦରକାର ଅଛେ ଭାଇ, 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 ଅର୍ଜେଣ୍ଟ ଅଛେ ଭାଇ, ଦେନ ଭାଇ, ଦେନ ଭାଇ, ପ୍ଲିଜ, ପ୍ଲିଜ ଭାଇ, ପ୍ଲିଜ, ପ୍ଲିଜ ୟାର। 500 ଟଙ୍କା କାଁ କରବୁ? ଆରେ ୟାର, ଗର୍ଲଫ୍ରେଣ୍ଡର ବର୍ଥଡେ ଅଛେ ୟାର, ମାନେ ପଇସା ନି ନ ବୋ, ଦେନ ଭାଇ। ଗର୍ଲଫ୍ରେଣ୍ଡ କେ ଗିଫ୍ଟ ଦବୁ? ରଖ ଫୋନ। ହ୍ୟାଲୋ ଭାଇ, ମତେ 2000 ଟଙ୍କା ଦେନ ଭାଇ, ଅର୍ଜେଣ୍ଟ ଦରକାର ଅଛେ ୟାର। ଆବେ ୟାର, ତୁଇ ବିଶ୍ୱାସ ନି କରୁ ୟାର, ବହୁତ ଦରକାର ଅଛେ ୟାର। କାଁ କରବୁ ଯେ? ୟାର, କାଣା କହେମି ୟାର, ମୋର୍ ଥାର୍ଡ ସେମିଷ୍ଟାର ଥି ଦୁଇଟା ବ୍ୟାକ୍ ଲାଗି ଯାଇଛେ ବୋ। ଗୁଟେ ପେପର 900 ଲେଖା, ଦୁଇଟା ପେପର 2000 ଟଙ୍କା ଭାଇ, 1800 ଟଙ୍କା ଫର୍ମ ଫିଲ୍ଅପ୍ କରମି ଭାଇ, ଆଉ 200 ଟଙ୍କା ତ ଜାନୁଛ କାଁ କର୍ମା, 200 ଟଙ୍କା ଫେର୍ ଯିବାର ଆସବାର ଖର୍ଚ୍ଚା ଦରକାର ନା ଭାଇ, ଘରେ ନି ଦିଅନ୍ ବୋ, ହେଥିର୍ ଲାଗି ମାଗୁଛେଁ ବୋ ଭାଇ, ଦେ। ହଁ, ଠିକ୍ ଅଛେ, ଠିକ୍ ଅଛେ, ଆ ଦେଖମା, ଦେଖମା। ଆ ତୁଇ ଆ ଦେଖମା। ଆଚ୍ଛା, ଆମର ସାଙ୍ଗମାନଙ୍କର ଭିତରୁ ଆଉ କିଛି ସାଙ୍ଗ ଥିସନ୍, ଯେନ୍ ମାନେ କଥା କଥା ଥି ବିନା ଗାଲି ସେମାନଙ୍କର ମୁହଁନୁ, ମାନେ ବିନା ଗାଲିରେ ସେମାନଙ୍କର ମୁହଁନୁ କଥା ହିଁ ନି ବାହାରେ। ଆରେ ଯା ରେ, ଆମର ସମ୍ବଲପୁରିଆ ସାଙ୍ଗ ନା, ଆମେ ବି ସମ୍ବଲପୁରିଆ। ତ ଆସୁନ୍ ଦେଖମା, ଗାଲି ଦେନେ ବାଲା ସାଙ୍ଗ। କାଣା ବୋ କନିଆ, କାଁ କରୁଛୁ? କରିବ କିଛି ନି କରବାର, ଘରେ ଅଛେଁ। ଯେ ଶୁନ୍ ତ, ତୁଇ ବିନା ଗାଲି କଥା ଲାଗି ନାଇଁ ପାରୁ? ଆଏଁ କହେଲୁ, ମାଏପୋର୍ ଝି, ଆଏଁ? ବିନା ଗାଲି ଥି ମୁଇଁ କଥା ଲାଗବି। ସପନ ଅପନ ଦେଖୁଛୁ କାଏଁ ବେ ଶଲା, ଆଏଁ? ତ ଆହୁରି ବି କିଛି ସାଙ୍ଗ ଥିସନ୍, ଏକ ନମ୍ବର ନମୁନା। ଏମାନଙ୍କୁ ସବୁ ବେଲେ ସବୁ ଜିନିଷ ଥି ଦାରୁ ଦରକାର। ଖାଲି ବେଲେ ଦାରୁ, ପାଉଚ୍ ବି ଚଲବା ଏମାନଙ୍କୁ। ଆସୁନ୍ ଦେଖବେ। ଏ, ନୂଆ ଗାଡ଼ି ଘିନଲି ବୋ। ହେଁ? ଚଲ୍ ତେନେ ଦାରୁ ପିଲା। ଭାଇ, 99% ଭାଇ। ହେଁ? ଚଲ୍ ତେନେ ଦାରୁ ପିଲା। ଭାଇ ବୋ, ମୋର୍ ହାତ୍ ଭାଙ୍ଗି ଗଲା ବୋ। ହେଁ? ଚଲ୍ ତେନେ ଦାରୁ ପିଲା। ତ ଫ୍ରେଣ୍ଡସ୍, ମୁଇଁ ଆଜି ଆପଣଙ୍କୁ ଦେଖାଲି ଯେ ଆମର ଫ୍ରେଣ୍ଡସ୍ ମାନେ କେନ୍ତା ଥିସନ୍। ଯଦି ଆପଣଙ୍କୁ ଭିଡ଼ିଓ ପସନ୍ଦ ଲାଗଲା ତ ଲାଇକ୍ କରୁନ୍, ଯଦି ନୂଆ ଆସିଛନ୍, ଭିଡ଼ିଓ ନୂଆ ଦେଖୁଛନ୍ ତ ସବସ୍କ୍ରାଇବ୍ କରୁନ୍, ଆଉ ଆଗକେ ଫରୱାର୍ଡ କରୁନ୍, ଏକଲା ନି ହସୁନ୍, ଅଲଗା ମାନଙ୍କୁ ବି ସେୟାର କରୁନ୍, ତାକି ସେମାନେ ବି ଦେଖିପାରବେ, ସେମାନେ ବି ଖୁଶ ରହବେ। And keep smiling with your friends. Happy Friendship Day, all of you.